ଜୟ ମା ସମଲେଇ। ଡାଙ୍ଗ କନଷ୍ଟ୍ରକ୍ସନ୍‌କେ ଆପଣମାନଙ୍କର ସ୍ୱାଗତ। ଆଜିର କାମ୍ ହଉଛେ ଚାରି ସାଇଡ୍ ନି କୁଡ଼ବାର୍ ଅଛେ, ଦେଖି ପାରୁଥିବେ। ଆଜି ଆମେ ଅଛୁଁ ଲେବର ତିନ୍ ଜଣ, ମିସ୍ତ୍ରୀ ଜଣେ, ଲେଡିସ୍ ଅଛନ୍ ଦୁଇ ଜଣ। ଲେଡିସ୍ ମାନଙ୍କର୍ କାମ୍ ଅଛେ ବେଲ୍ ପାଟବେ କଲମ୍ ଖାର୍‌ରେ, ଦେଖି ପାରୁଥିବେ। ଲେବର ମାନଙ୍କର୍ କାମ୍ ଅଛେ ଚାରି ତରା, ଦେଖି ପାରୁଥିବେ, ନି କୁଡ଼ବେ। ମାଟିର୍ ତଲକେ 2-2 ଫୁଟ୍ କୁଡ଼ବେ। କମେଣ୍ଟରେ ଟିକେ କହେବେ କି ମାଏଟ୍ ତଲକେ କେତେ କୁଡ଼ବାର୍ କଥା ନିହି। ଚାରି ସାଇଡ୍‌ରେ ପ୍ଲିନ୍ଥ ବିମ୍‌ଟେ ପଡ଼ବା। ବେଲ୍ ଦେଇକରି ଚାପେ ଇଟା ଦେମୁ ଆରୁ ପ୍ଲିନ୍ଥ ବିମ୍‌ଟେ ପକାମୁ। କମେଣ୍ଟରେ କହେବେ ଟିକେ, ତଲେ ପ୍ଲିନ୍ଥ ବିମ୍‌ଟେ ପକାଲେ ଭଲ୍ କି ଡାଇରେକ୍ଟ ଉପରେ 5 ଫୁଟେ ପ୍ଲିନ୍ଥ ବିମ୍‌ଟେ ପକାଲେ ଭଲ୍? କମେଣ୍ଟରେ ଟିକେ କହେବେ। ଆଜିର କାମ୍ କମ୍ପ୍ଲିଟ୍ ହେଲା, ଦେଖି ପାରୁଥିବେ। ଦୁଇ ଲାଇନ୍ ନି କୁଡ଼ଲୁ, ଦେଖି ପାରୁଥିବେ। ଇଆଡ଼େ ଦୁଇ ଫେଜ୍ କୁଡ଼ା ହେଇଛେ, ସାଡ଼େ ବି ଦୁଇ ଫେଜ୍ କୁଡ଼ଲୁ। ଆଜି ଚାରି ଜଣ ଥିଲୁ, ଦେଖି ପାରୁଥିବେ। କାମ୍ ହେଇଛେ କି ନାଇଁ, କମେଣ୍ଟରେ ଟିକେ କହେବେ। ଆପଣମାନେ ଟିକେ ସପୋର୍ଟ କରୁନ୍ ଟିକେ, ଆପଣଙ୍କର୍ ଲାଗି ଭିଡ଼ିଓ ବନା ହଉଛେ। ଆପଣମାନେ ଟିକେ ସପୋର୍ଟ କରତେ ବେଲେ ଟିକେ ଭିଡ଼ିଓ ବନାବାର୍ ଲାଗି ବି ଭଲ୍ ଲାଗତା। ସପୋର୍ଟ ଟିକେ କରବେ। ଆଜିର କାମ୍ ଏତ୍କି। ଭଲ୍ ଲାଗଲା ବେଲେ ଲାଇକ୍‌ଟେ, ସେୟାରଟେ, କମେଣ୍ଟ କରିକରି କହେବେ ଆମର୍ କାମ୍ କେନ୍ତା ଲାଗଲା। ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।